ମନ୍ ଜାନୁଛେ ମନର୍ କଥା, ଇନ ଶୁନନ୍ ନାଇଁ କେହି, ସେଥିର୍ଲାଗି ଅନଲାଇନ୍‌ର ସାହାରା ନେଲି ମୁଇଁ। ତ ମୋର୍ ଭାଇ, ସବୁ କଥା ସବକର୍ ଆଗେ ଖୁଲିକରି କହି ନି ହୁଏ, ସେଥିର୍ଲାଗି ଲୋକମାନେ ଆଜି ଅନଲାଇନ୍ ମାଧ୍ୟମରେ ହ୍ୱାଟ୍ସଆପ୍ ଷ୍ଟାଟସ୍ ୟା ଇନଷ୍ଟା ଷ୍ଟୋରି ୟା ତ ୟୁଟ୍ୟୁବ୍ ବ୍ଲଗିଂ ମାଧ୍ୟମରେ ମନର୍ କଥା କହବାର୍ ଲାଗି ଚେଷ୍ଟା କରସନ୍। ତ ଜୁହାର, ଜୟ ମା ସମଲେଇ, ମୁଇଁ ଆପଣମାନକର୍ ଏସ୍କେ ବ୍ଲଗର୍, ସବୁଆଡ଼େ ମୋର୍ ଚାର୍ ପାଞ୍ଚଟା ଲଭର୍। ତ ମୋର୍ ଭାଇ, ସବୁ କଥା ଲୋକର୍ ଆଗେ କହି ନି ହୁଏ, ତ ଛାତି ତଲେ ସେ କଥାଟା ଦବେଇ କରି ରହିଯାଏସି। ତ ସେଥିର୍ଲାଗି ଆଜିକାଲି ଲୋକମାନେ ଅନଲାଇନ୍ ଦ୍ୱାରା ନିଜର୍ ହ୍ୱାଟ୍ସଆପ୍ ଷ୍ଟାଟସ୍ ୟା ତ ଇନଷ୍ଟା ଷ୍ଟୋରି ଦ୍ୱାରା ୟା ତ ନିଜର୍ ବ୍ଲଗିଂ ମାଧ୍ୟମରେ ସବକେ ଦେଖାବାର୍ ଲାଗି, ମନର୍ କଥା କହବାର୍ ଲାଗି କୋସିସ୍ କରସନ୍। କାଏଁଯେ କି ଖାସ୍ କରି ତ ନିଜର୍ ଲୋକମାନେ ହିଁ ସେ କଥାକେ ନାଇଁ ଶୁନନ୍, କେତେ କେତେବେଲେ ବାହାରର୍ ଲୋକମାନେ ହିଁ ମନର୍ କଥା ଶୁନି ପକାସନ୍। ସେଥିର୍ଲାଗି ଲୋକମାନେ ଅନଲାଇନ୍‌ର ସାହାରା ନେସନ୍। ହେଲେ ମନେ ରଖ, ତମେମାନେ ବି ଏନ୍ତା ଷ୍ଟୋରିରେ ତମର୍ ମନର୍ କଥା କହି କରି ଷ୍ଟୋରି ଦଉଛ, ତ କେବେ ବି ଲାଇକ୍ ଭ୍ୟୁ ସାଙ୍ଗେ ତମର୍ ସେ ମନର୍ କଥାକେ କମ୍ପେୟାର କରି କରି ତାର୍ ସାଙ୍ଗେ ତୁଳନା ନି କରବ। କାଏଁଯେ କି ଖାଲି ଇଟା ଦେଖବ କି ତମର୍ କଥା କେତେ ଲୋକ୍ ଶୁନୁଛନ୍। କାଏଁଯେ କି ଇନ ତମର୍ ସେ ଭାବନାଟା ସତ୍ ଏ, ଆଉ ତମର୍ ଯେନ୍ ଲଢ଼େଇ କରୁଛ ସେ କାମଟା ସତ୍ ଏ, ଆଉ ତମର୍ ଇ ଜୀବନ ବି ବହୁତ ମୂଲ୍ୟବାନ ଏ। ଯଦି ତମର୍ କଥା କିଏ ନେଇ ବି ଶୁନବାର୍ ନା, ତ ତମକେ ସେନ ରହିଯିବାର୍ ନେଇ ନା। କାଏଁଯେ କି ତମର୍ ଯେନ୍ କାମଟା କରୁଛ, ଯେନ୍ କଥାଟା କହୁଛ, ସେ କଥାରୁ ଲୋକମାନକେ କିଛି ଟିକେ ଅଧେ ବି ଭଲ୍ ଲାଗିପାରେ। କିଛି ଲୋକ୍ ତ ଶୁଣୁଥିବେ ସେ କଥା, ଆଉ ସେମାନକେ ବି କିଛି ମୋଟିଭେଟ୍ ମିଲୁଥିବା ୟା ଆଗକେ ଯିବାର୍ ଲାଗି ସେମାନକେ କିଛି ରାସ୍ତା ଦେଖୁଥିବା। ତ ରହବାର୍ ନି ନା, ଆଗକେ ବଢ଼ି ଚାଲ, ଲେଖି ଚାଲ ଆଉ କହି ଚାଲ। କାଏଁଯେ କି ଆଜି ତମେ ଯେନ୍ କଥାଟା କହୁଛ, ସେଟା କାହାର୍ ଷ୍ଟାଟସ୍‌ରେ ହେଇପାରେ ୟା କାହାର୍ ଷ୍ଟାଟସ୍ ହେଇପାରେ, ହେଲେ ତମର୍ ଯେନ୍ କଥାଟା ଦିନେ କାହାର୍ ପ୍ରେରଣା ବି ହେଇପାରେ। ମୋର୍ ଭାଇ, ଲାଇଫରେ ହାରବାର୍ ନି ନା, ନିଜକେ ଗୁଟେ ମୋଟିଭେସନ୍ ବନାହା। ଯେନ୍ତା କି ଆଜି ତମେ ମୋଟିଭେସନ୍, ତମର୍ କଥାକେ ଗୁଟେ ମୋଟିଭେସନ୍ ବନାହା। ଆଜି ତମେ ତମର୍ ଷ୍ଟୋରି ଷ୍ଟାଟସ୍‌ରେ ତମର୍ କଥାକେ ତମେ ରଖିକରି ଲୋକକେ ମୋଟିଭେଟ୍ କରୁଛ, ତମର୍ ଷ୍ଟାଟସ୍‌ରେ ଲଗଉଛ, ହେଲେ ଦିନେ ଏନ୍ତା ଟାଇମ୍ ଆଏବା ନା, ଲୋକମାନେ ତମର୍ ଫଟୋ, ତମର୍ ଭିଡିଓକେ ଲଗେଇ କରି, ସେ ତମର୍ କଥାକେ ଲଗେଇ କରି ତାକର୍ ହ୍ୱାଟ୍ସଆପ୍ ଷ୍ଟାଟସ୍ ଭିଡିଓରେ ପକାବେ ଆଉ ଷ୍ଟୋରି ଦେବେ। ଲାଷ୍ଟରେ ଖାଲି ଗୁଟେ କଥା କହେମି, ମନ୍ ଜାନୁଛେ ମନର୍ କଥା, ଇନ ଶୁନନ୍ ନାଇଁ କେହି, ସେଥିର୍ଲାଗି ଅନଲାଇନ୍‌ର ସାହାରା ନେଲି ମୁଇଁ। ତ ଆଜିର୍ ଭିଡିଓରୁ କିଛି ବି ଶିଖବାକେ ମିଲିଥିବା ତ ଭିଡିଓକେ ଗୁଟେ ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରିଦେବ, ଆଉ ମତେ ବି ମୋଟିଭେଟ୍ କରବ, ଆଉ ଆପଣମାନେ ବି ମୋଟିଭେଟ୍ ହେବ। ତ ଆଜିର୍ ଲାଗି ଭିଡିଓ ଏତ୍କି। ନେକ୍ସଟ ମା ଆଉ ଗୁଟେ ବହୁତ ସୁନ୍ଦର ଭିଡିଓରେ। ଜୁହାର, ଜୟ ମା ସମଲେଇ।